ଆଜ୍ ତ ଭାବିଥିଲି ମୁଇଁ ଗୁଟେ ଦୁସରା ବିଷୟ ଥି ଭିଡିଓ ବନାବି କହିକିରି, କିନ୍ତୁ କାଲ୍ ଯେନ୍ ପ୍ରକାର ମର୍ମନ୍ତୁଦ ସଡ଼କ ଦୁର୍ଘଟଣା ଘଟଲା ଆଉ ପାଞ୍ଚ ଲୋକ୍ ଯେନ୍ତା ଆମର୍ ଟାଉନର ମରି ଯାଇଛନ୍, ସେଥିର୍ଲାଗି ମୁଇଁ ବାଧ୍ୟ ହେଲି ଯେ ଫେର୍ ଆଜ୍ ଇ ଭିଡିଓଟା ମୁଇଁ ତିଆରି କରିକେ ଯେ। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆଇଯାଇଛେ ଆପଣମାନଙ୍କର ସାମ୍ନା ଥି କିଛି ନୂଆ ପ୍ରସଙ୍ଗ ନେଇକିରି, କିଛି ନୂଆ ବିଶ୍ଳେଷଣ ନେଇକିରି। ଆପଣମାନେ ଜାଣିଛନ୍ ଯେ ସେ ସବୁ ଖବର ମୁଇଁ ଆପଣମାନଙ୍କର ସାମ୍ନା ଥି ନେଇକିରି ଆଏସି, ଯେନ୍ଟାକି ବିଭିନ୍ନ ଗଣମାଧ୍ୟମରେ ପ୍ରକାଶ ନି ପାଏ ୟା ଉଚିତ ବିଶ୍ଳେଷଣ ନି ପାଏ। ସେଥିର୍ଲାଗି ମୁଇଁ ବାଧ୍ୟ ହେସି ଯେ ଆପଣକେ ସେ ସବୁ ଖବର ଆପଣଙ୍କର ସାମ୍ନା ଥି ନେଇକିରି ଆଇବି, କାଏଁଯେ କି ସେ ବିଶ୍ଳେଷଣ ଆପଣ ନିଶ୍ଚିତ ଭାବରେ ଜାନବାର କଥା, ବୁଝବାର କଥା, କାଏଁଯେ କି ଏସବୁ ଖବର ଆମର୍ ସାଧାରଣ ଲୋକ୍ ସାଙ୍ଗେ ନିଶ୍ଚିତ ଭାବରେ ଜଡ଼ିତ ଆଏ। ଯେନ୍ତା ଆପଣମାନେ ଜାନୁଛନ୍ ଯେ କାଲ୍ ଅପରାହ୍ନରେ ଯେନ୍ତା ଗୁଟେ ବଡ଼ ଦୁର୍ଘଟଣା ଘଟିଛେ, ଆଉ ପ୍ରାୟ ଗୁଟେ ପରିବାର ସାନ୍ ପୁରା ନିଶ୍ଚିହ୍ନ ହେଇଯାଇଛନ୍। ମାନେ ଦୁଇଟା ପରିବାର ଯାଉଥିଲେ, ଯେନ୍ତା କି ଆପଣମାନେ ସମସ୍ତେ ବିଭିନ୍ନ ଖବର କାଗଜନୁ, ବିଭିନ୍ନ ଗଣମାଧ୍ୟମନୁ, ସୋସିଆଲ ମିଡିଆନୁ ଜାଣିଥିବେ ଯେ କେନ୍ତା ପାଞ୍ଚ ଜଣ ମାନେ ମୃତ୍ୟୁବରଣ କରିଛନ୍ ଆକ୍ସିଡେଣ୍ଟ ଥି, ଯେନ୍ତା କି ସେଥିରେ ମାନେ ଛୁଆ ଗୁଟେ ବି ଥିଲା। ଇଟା ଅତ୍ୟନ୍ତ ଦୁଃଖର କଥା। ଯେତେବେଲେ ବି ଆକ୍ସିଡେଣ୍ଟ ହଉଛେ, ଆମେ ନିଶ୍ଚିତ ଭାବରେ ଭିଡିଓ ମାଧ୍ୟମରେ ମୁଇଁ ଆପଣକେ ସୂଚନା ଦଉଛେଁ, ଆପଣମାନେ ବି ନିଶ୍ଚିତ ଭାବରେ ବିଭିନ୍ନ ସୋସିଆଲ ମିଡିଆନୁ ଜାନି ପାରୁଛନ୍। କିନ୍ତୁ ଆପଣ ଦେଖୁନ୍, ଆଜ୍ ଯେନ୍ସି ବି ଆପଣ ସୋସିଆଲ ମିଡିଆ ଦେଖୁନ୍ ୟା ଯେନ୍ସି ବି ଗଣମାଧ୍ୟମ ଦେଖୁନ୍, ଆପଣ ଯେନ୍ସି ବି ନ୍ୟୁଜ୍ ଚ୍ୟାନେଲ୍ ଯାଇକିରି ଦେଖୁନ୍, ଆପଣ ସେଥିରେ ଉଚିତ ବିଶ୍ଳେଷଣ ନି ପାନ୍। ନିଶ୍ଚିତ ଭାବରେ ଆପଣ ସୂଚନାଟା ପାଇବେ ଯେ ଗତକାଲି ତେଲେଣ୍ଡିହି ପାଖେ ଗୁଟେ ଆକ୍ସିଡେଣ୍ଟଟେ ହେଲା ଆଉ ଅଟୋ ଉପରେ ମାନେ ବାଲି ବୋଝେଇ ଗୁଟେ 10 ଚକିଆ ଗାଡ଼ିଟେ ପୁରା ପଡ଼ି ଯାଇଛେ ଆଉ ତାଙ୍କର ପରିବାର ମାନେ ସର୍ବସ୍ୱାନ୍ତ ହେଇଯାଇଛନ୍। ଦୁଇଟା ପରିବାର ଯାଉଥିଲେ ଆଉ ସେ ବିଷୟରେ ନିଶ୍ଚିତ ଭାବରେ ଡିଟେଲ୍ସ ପଢ଼ିଥିବେ। କିନ୍ତୁ କେଭେ ବି ଆପଣ ସେ ମୁଖ୍ୟ ଧାରାର ନ୍ୟୁଜ୍ ପେପର ହେଲା କି ଅନ୍ୟାନ୍ୟ ନ୍ୟୁଜ୍ ଚ୍ୟାନେଲ୍ ହେଲା କି ଯେନ୍ଟା ବି ଆପଣ ଗଣମାଧ୍ୟମ କହୁଛନ୍ କି ସୋସିଆଲ ମିଡିଆରେ ବି ଆପଣ ଦେଖିବେ ଯେ ଉଚିତ ପ୍ରଶ୍ନଟା ନି ଉଠେ ଯେ ଆକ୍ସିଡେଣ୍ଟ କାଁଯେ ହେଲା। ମାନେ ବାରମ୍ବାର ମାନେ ଆକ୍ସିଡେଣ୍ଟ ହଉଛେ ଆମର୍ ସୁନ୍ଦରଗଡ଼େ, ମାନେ ସବୁଆଡ଼େ ମାନେ ଆକ୍ସିଡେଣ୍ଟ ହଉଛେ। ଆମର୍ ସୁନ୍ଦରଗଡ଼େ ତ ଆମେ ଦେଖୁଛୁଁ ଆଁଖ୍ ସାମ୍ନା ଥି ଆକ୍ସିଡେଣ୍ଟ ହଉଛେ, ଯେନ୍ତା କି ବିଗତ ଦିନରେ ଆପଣ ଦେଖିବେ ଯେ ବ୍ରିଜ ଉପରେ ଗୁଟେ ମାନେ ଫ୍ୟାମିଲି ଯାଉଥିଲେ ବାଇକରେ, କେନ୍ତା ସେ ଲୋକଟା ମୃତ୍ୟୁବରଣ କଲା, ପୁରା ମିଶିଗଲା ମାଏଟ୍ ସାଙ୍ଗେ କହିଲେ ସମାନ। ତାର୍ ପରିବାର ସାମ୍ନା ଥି ଗୁଟେ ଛୁଆର ହାତ ବି କଟିଗଲା, ସେ ସ୍ତ୍ରୀ ସାମ୍ନା ଥି ସ୍ୱାମୀର ମୃତ୍ୟୁ ହେଇଗଲା, ଛୁଆର ହାତ କଟିଗଲା। ଦେଖୁନ୍, ତାର୍ ବାଦ ବି ମୁଇଁ ଭିଡିଓ ବନେଇଥିଲି। ତାର୍ ବାଦ ଫେର୍ ଆଉ ଗୁଟେ ଆକ୍ସିଡେଣ୍ଟ ହେଲା, ଗୁଟେ ଝିଅର କେନ୍ତା ବୋହି ନେଇ ଯାଉଥିଲା ସେ କୋଇଲା ବୁଝେଇ ଗାଡ଼ି ତାକେ ଧରିକିରି, କିନ୍ତୁ ଭାଗ୍ୟବଶତଃ ସେ ଝିଅଟା ବଚିଗଲା। ଆଉ ଆଜ୍ ଦେଖୁନ୍, ଫେର୍ ଇଟା ଗୁଟେ ବଡ଼ ଧରଣର ଦୁର୍ଘଟଣା ହେଇଛେ। ମୋର୍ ଜାନବାରରେ ବି ଦର୍ଶକ ବନ୍ଧୁ, ଆମର୍ ସୁନ୍ଦରଗଡ଼ ମ୍ୟୁନିସିପାଲିଟି ଏରିଆ ଥି ଏତ୍କି ବଡ଼ ଦୁର୍ଘଟଣା, ମ୍ୟୁନିସିପାଲିଟି ଏରିଆର ଲୋକ୍ ଏତ୍କି ବଡ଼ ଦୁର୍ଘଟଣା ଥି ଏତ୍କି ଲୋକ୍ ଏକା ସାଙ୍ଗେ କେଭେ ନି ମରି। ଇଟା ପ୍ରଥମ ଥର ଲାଗି ମୋର୍ ଜାନବାରରେ, ମୋର୍ ଜୀବନ କାଲ ଥି ମତେ 42-43 ବରଷ ହେଇଗଲାନ, ଇ ଭିତରେ ଯାହା ମୁଇଁ ଦେଖୁଛେଁ, ମାନେ ଏତ୍କି ବଡ଼ ଦୁର୍ଘଟଣା ମାନେ ମୋର୍ ସାମ୍ନା ଥି ଇଟା ପ୍ରଥମ ଥର ପାଇଁ ଆସ୍ଲା। ସେଥିର୍ ଲାଗି ମୁଇଁ ବାଧ୍ୟ ହେଲି ଆପଣମାନଙ୍କ ସାମ୍ନା ଥି ଇ ବିଷୟବସ୍ତୁକେ ଆଜ୍ ଉଚିତ ବିଶ୍ଳେଷଣ ଦେଇକେ ଯେ। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ମାନେ ଟ୍ରକରେ ବହୁତ ଲୋକ୍ ପଇସା କମଉଛନ୍, କିନ୍ତୁ ଦେଖୁନ୍, ଇନେ ଲୋକ୍ ମାନେ ସାଧାରଣ ଲୋକ୍ କେନ୍ତା ମାନେ ମରୁଛନ୍, ନିଶ୍ଚିତ ଭାବରେ ଆପଣ ଦେଖୁଥିବେ। ଆଉ ଇଟା ସେ ପରିବାରର ଲୋକ୍ ମରଲେ ୟା ଦୁଇଟା ପରିବାରର ଲୋକ୍ ଯାଉଥିଲେ, ପାଞ୍ଚ ପାଞ୍ଚ ଲୋକ୍ ମରିଗଲେ, ନିଶ୍ଚିତ ଭାବରେ ଆପଣ ଜାନୁଛନ୍। କିନ୍ତୁ ସେ ଜାଗାରେ ଆମର୍ ପରିବାରର ଲୋକ୍ ବି ହେଇଥାଇ ପାରେ ୟା ଆମେ ନିଜେ ବି ସେ ଜାଗାରେ ଥିତା, କିଛି ଅସମ୍ଭବ କଥା ନୁହେଁ। ଦର୍ଶକ ବନ୍ଧୁ, ଯେନ୍ ମାତ୍ରାରେ ସୁନ୍ଦରଗଡ଼ର ଚାରିଆଡ଼େ ଯେନ୍ ମାନେ ଟ୍ରକ୍ ଚଲ୍ ପ୍ରଚଲ କରୁଛେ, ଆଉ ମାନେ ଇନେ ସରକାର ନିଶ୍ଚିତ ଭାବରେ ମାନେ ଯେତେବେଲେ ମୃତ୍ୟୁବରଣ କରୁଛନ୍, ଯେତେବେଲେ ମାମଲା ବିଗିଡ଼ି ଯାଉଛେ, ରାସ୍ତା ରୋକ ନୁ ମାନେ ଅନ୍ୟାନ୍ୟ ମାନେ ଆନ୍ଦୋଳନ ହଉଛେ, ରାସ୍ତା ରୋକ ହେଇଯାଉଛେ, ଆକ୍ସିଡେଣ୍ଟ ପରେ ପରେ ଉତ୍ତ୍ୟକ୍ତ ହେଇଯାଉଛନ୍ ଲୋକ୍ ଏ ଆକ୍ସିଡେଣ୍ଟ ବାବଦରେ, ସେତେବେଲେ ନିଶ୍ଚିତ ଭାବରେ ସରକାର ୟା ପ୍ରଶାସନ ଆଗକେ ଆସୁଛନ୍ ଆଉ ଅନୁକମ୍ପା ରାଶି ଘୋଷଣା କରୁଛନ୍ ନିଶ୍ଚିତ ଭାବରେ। କିନ୍ତୁ ଆପଣ ଦେଖୁନ୍, କାଲ୍ ଯେନ୍ତା କି ରାଜ୍ୟ ସରକାର ଘୋଷଣା କଲେ ଯେ ପ୍ରତ୍ୟେକ ପରିବାରକେ 3-3 ଲକ୍ଷ ଲେଖାଏ ମାନେ ସହାୟତା ରାଶି ଦିଆଯିବା କହିକିରି, ନିଶ୍ଚିତ ଭାବରେ ସେଟା ଗୁଟେ ଭଲ୍ ପଦକ୍ଷେପ ଆଏ, ଆମେ କହିପାରମା। କିନ୍ତୁ ଆପଣ ଭାବୁନ୍ ଯେ ଗୁଟେ ଜୀବନର ମୂଲ୍ୟ କାଏଁ 3 ଲକ୍ଷ ଟଙ୍କା ଏ? ଗୁଟେ ପରିବାର ଲାଗି ଗୁଟେ ଜୀବନଟା କାଣା ଏ, ନିଶ୍ଚିତ ଭାବରେ ଆପଣମାନେ ବୁଝିପାରୁଥିବେ। ସରକାର ନିଶ୍ଚିତ ଭାବରେ ଇ ଯେନ୍ ଅନୁକମ୍ପା ରାଶି ଦେଇକରି ହୁଏତ ମାନେ ବାହବା ହେଇ ନେଇ ପାରନ୍ତ ଆଗାମୀ ଦିନ ଇଲେକ୍ସନରେ। କିନ୍ତୁ ଆପଣ ସତ୍ କଥାଟା କହି କାଜେ ଗଲେ ଦର୍ଶକ ବନ୍ଧୁ, 3 ଲକ୍ଷ ଟଙ୍କା ଗୁଟେ ଆଡ଼େ ରଖୁନ୍ ଆଉ ଗୁଟେ ଜୀବନକେ ଗୁଟେ ଆଡ଼େ ରଖୁନ୍, ଯେ ଇଟା କେତେ ଦୂର ନ୍ୟାୟ ହଉଛେ, ଆପଣ ନିଜେ ଚିନ୍ତା କରୁନ୍। ଯେନ୍ ଗୁଟେ ଛୁଆଟା ମରିଗଲା ଦର୍ଶକ ବନ୍ଧୁ, ତାର୍ କାଏଁ ସମୟ ହେଇଯାଇଥିଲା ମରବାର୍ କାଏଁ? ଆପଣ ଚିନ୍ତା କରୁନ୍। ହୁଏତ ଆପଣ ପ୍ରାରବ୍ଧ କହିପାରନ୍, କିନ୍ତୁ ହେଲେ ବି ଆପଣ ଚିନ୍ତା କରୁନ୍ ଗୁଟେ ମାନବୀୟତା ଦୃଷ୍ଟିନୁ ଯେ ସେ ଛୁଆର ବୟସ ହେଇଥିଲା କାଏଁ ମରବାର୍ କହୁନ୍। ଆଉ ଇ ପ୍ରକାର କାରଣଟା କାଣା ତାର୍ ଯଦି ଆପଣ ଖୁଜି କାଜେ ଯିବେ ହେଲେ ନିଶ୍ଚିତ ଭାବରେ ଯେନ୍ ଡ୍ରାଇଭର ମାନେ ମନ ଇଚ୍ଛା ବେପାରୁଆ ଭାବେ ଯେନ୍ ଗାଡ଼ି ଚାଲନା କରୁଛନ୍, ସେଟା କୋଇଲା ଗାଡ଼ି ହଉ କି ଅନ୍ୟାନ୍ୟ ଗାଡ଼ି ହଉ, ସେଟା ତାର୍ ମୁଖ୍ୟ କାରଣ ହଉଛେ ଇ ଆକ୍ସିଡେଣ୍ଟର। ଆକ୍ସିଡେଣ୍ଟ ଯେନ୍ ହଉଛେ, ଇ ଡ୍ରାଇଭର ମାନଙ୍କର ଲାଗି ହଉଛେ। ଇଟା ବାରମ୍ବାର ମୁଇଁ କହି ଆଉଛେଁ। ଆଉ ନିଶ୍ଚିତ ଭାବରେ ପ୍ରଶାସନର ବି ଦୋଷ ଅଛେ, ସରକାରର ବି ଦୋଷ ଅଛେ। ଆପଣ ଦେଖୁନ୍, ବେଶୀ ଦିନ ନିହାଯାଏ, ଡିସେମ୍ବର 1ନୁ 7 ତାରିଖ ତକ୍, ମାନେ ଜିରୋ ଆକ୍ସିଡେଣ୍ଟ ୱିକ୍ ମନେଇଛନ୍, ଯେନ୍ କି ମାନେ ଆମେ ଦୁର୍ଘଟଣା ନି କରୁଁ। କିନ୍ତୁ ଆପଣ ଦେଖୁନ୍, ଆଜ୍ ସେକେଣ୍ଡ ହପ୍ତା ଯାଇକିରି ଥାର୍ଡ ହପ୍ତା ଯେତେବେଲେ ଆସୁଛେ, ଆପଣ ଦେଖୁନ୍ କେତେ ବଡ଼ ଦୁର୍ଘଟଣା ସାମ୍ନାକେ ଆସିଛେ। ଇନୁ କାଣା ଆମେ ଜାନଲା? ଆମେ ଜାନଲା ଯେ ଯେନ୍ ଆଞ୍ଚଳିକ ପରିବହନ ବିଭାଗ ହଉ କି ରାଜ୍ୟ ସରକାର ଯେନ୍ ଆୱାରନେସ୍ ୱିକ୍ ଯେନ୍ ପାଳନ କଲେ, ଜିରୋ ଆକ୍ସିଡେଣ୍ଟ ଆୱାରନେସ୍ ୱିକ୍, ତାର୍ ଫାଇଦା କାଣା ଦେଲା ଦର୍ଶକ ବନ୍ଧୁ? ତାର୍ ଫାଇଦା କିଛି ନି ଦେଇ। ଆଞ୍ଚଳିକ ପରିବହନ ଅଧିକାରୀ ଯେନ୍ ଆମର ଏରିଆର ଅଛନ୍, ନିଶ୍ଚିତ ଭାବରେ ସୁନ୍ଦରଗଡ଼ର ଅଛନ୍, ମାନେ ଆଗାମୀ ଦିନରେ ଭଲ୍ କାମ କରବେ କହିକିରି ଆଶା ଅଛି। କିନ୍ତୁ ବିଗତ ଦିନରେ ଯେନ୍ ଆକ୍ସିଡେଣ୍ଟ ସବୁ ହେଇଛେ, ଯେନ୍ ଦୁଇ ତିନିଟା ଆକ୍ସିଡେଣ୍ଟ କଥା କହିଲି, ସେନୁ କିଛି ଶିକ୍ଷା ଲାଭ କରିଛନ୍ କାଁ? ଯେତେବେଲେ ଇ ୱିକ୍ ମନାଲେ, ନା ସେମାନେ କୌଣସି ମିଡ଼ିଆ ପର୍ସନକେ ଡାକିଛନ୍, ନା ଆଉ କାହାକେ ଡାକିଛନ୍। ଛୁଆମାନକେ ଡାକିକିରି ଆପଣଙ୍କର ହସ୍ପିଟାଲ ଛକରେ ସେମାନେ ଆଉ ଅନ୍ୟାନ୍ୟ ଜାଗାରେ ସେମାନେ ଆୱାରନେସ୍ ୱିକ୍ ପାଳନ କରିଦେଲେ ତାଙ୍କର ସେଥିରେ, ଯେଟା ଯେହେତୁ ସରକାର କହିଥିଲେ ଯେ ଆପଣମାନେ ଏଇଟା ଏଇ ପ୍ରକାର ମନଉତ୍ କହିକିରି ସେମାନେ ମନେଇ ଦେଲେ। କିନ୍ତୁ ପ୍ରକୃତରେ କାଣା ଆୱାର ହେଇ, ମାନେ ସଚେତନ ହେଇପାରିଲେ କାଁ ଲୋକମାନେ? ଯଦି ସଚେତନ ହେଇଥିଲେ ଡ୍ରାଇଭର ମାନେ ହେଲେ ଇ ପ୍ରକାର ଆକ୍ସିଡେଣ୍ଟ ହେଇତା ହେଲେ। ମୋର ଇନେ ଗୋଟେ ସଜେସନ୍ ଥିଲା ଦର୍ଶକ ବନ୍ଧୁ, ଯଦି ପରିବହନ ବିଭାଗ ଚାହେତା, ଯଦି ରାଜ୍ୟ ସରକାର ଚାହେତା, ଇନେ ସଚେତନ ସାଧାରଣ ଲୋକକେ କରାବାର ଆଗରୁ ଯେନ୍ ସବୁ ଡ୍ରାଇଭର ମାନେ ବଡ଼ ବଡ଼ ଗାଡ଼ି ଚଲଉଛନ୍ ୟା ଛୋଟ ଛୋଟ ଗାଡ଼ି ଚଲଉଛନ୍, ତାଙ୍କେ ସଚେତନ କରବାରଟା ହଉଛେ ମୁଖ୍ୟ କାମ। ଯେନ୍ ମନ ଇଚ୍ଛା ଯେନ୍ ଗାଡ଼ି ଚଲଉଛନ୍, ହେଥିର୍ ଲାଗି ହିଁ ବାରମ୍ବାର ଆକ୍ସିଡେଣ୍ଟ ହଉଛେ। ଆଉ ଲୋକ୍ ଗୁଟେ ଗୁଟେ ପରିବାର ଭାସି ଯାଉଛନ୍, ଇଟା ମୁଇଁ ବାରମ୍ବାର କହୁଛେଁ। ସରକାର ପଇସା ଦେଇକିରି ମାନେ ତାଙ୍କର ହାତ ଝାରି ଦଉଛନ୍, ଇଟା ସତ୍ କଥା ଏ ଦର୍ଶକ ବନ୍ଧୁ। ତାର୍ ସାଙ୍ଗେ ସାଙ୍ଗେ ଆମର୍ ଇନେ ଯେନ୍ ଟ୍ରକ୍ ବାଲା ମାନେ ଅଛନ୍, ବିଭିନ୍ନ ଟ୍ରକ୍ ଆସୋସିଏସନ୍ ଅଛେ, ସେମାନେ ଗୁଟେ ମାନେ ଯୋଜନା ତ କହିନି ହୁଏ, ଗୁଟେ ତାଙ୍କର ନିର୍ଣ୍ଣୟ କରିଛନ୍ ଦର୍ଶକ ବନ୍ଧୁ, ଯେ ଯେନ୍ ପରିବାର ମରିଯିବେ, ସେ ତାକେ ଟ୍ରକ୍ ଆସୋସିଏସନ୍ ମାନେ ପ୍ରତି ଆସୋସିଏସନ୍ 30-30 ହଜାର ଗୁଟେ ଲୋକ୍ ପ୍ରତି ଦେବେ। ମାନେ ଇଟା ଅନୁକମ୍ପା ରାଶି ଆପଣ କହିପାରନ୍ ଦର୍ଶକ ବନ୍ଧୁ, ସାଧାରଣ ଲୋକକେ, ଯେ ଇଟା ଟ୍ରକ୍ ଆସୋସିଏସନ୍ ଦ୍ୱାରା ନିଜର ନିଜର ଫଣ୍ଡ ନୁ ମାନେ 30-30 ହଜାର ଯେନ୍ ଲୋକ୍ ମରବା ତାକେ ଦେବେ। ସେଟା ବି କେତେବେଲେ ଦେବେ? ଯେତେବେଲେ କି ଯଦି ଦୁର୍ଘଟଣା ବାଦ ସେମାନେ ଯଦି ଘଟଣାଟା ଆଗକେ ବଢ଼ିଗଲା, ରାସ୍ତା ରୋକ ହେଇଗଲା, ଲୋକ୍ ଉତ୍ତେଜନା ହେଲେ, ମାମଲାଟା ଯଦି ବଢ଼ିଗଲା, ସେ ଟାଇମ୍ ଥି ଦେବେ। ଆଉ ଯଦି କିଏ ବାହାରିଆ ଲୋକ୍ ମରି ଯାଉଛେ ବେଲେ ତାର୍ ଲାଗି ତ କେହି ନି ଆସନ୍, ସେ ଲୋକକେ ପଇସା ଦିଆ ନି ଯାଏ। ଇଟା ହଉଛେ ମୁଇଁ ଯେନ୍ ପୁଞ୍ଜିବାଦ, ଯେନ୍ ପୁଞ୍ଜିପତି ମାନେ ଯେନ୍ ଡିସାଇଡ୍ କରିଛନ୍, ସେମାନେ ପଇସା କମାବେ, ଆଉ କିଏ ମରିଯିବା ବେଲେ ସେମାନକେ ଖାଲି ଅନୁକମ୍ପା ରାଶି ଦେଇଦେବେ। ଇଟା ସେମାନେ ସରକାର ନୁ ଶିଖିଛନ୍। ବେଲେ ଟ୍ରକ୍ ଚଲାବ ଭାଇ ତୁମେ, ପଇସା କମାବ ତୁମେ, ଆଉ ସେଟାର୍ ଗୁଟେ ତୁମେ ଫଣ୍ଡ ରଖିଦଉଛ ଯେ କିଏ ଯଦି ବାଇଚାନ୍ସ ମରି ଯାଉଛେ ଆଉ ଯଦି ମାମଲା ଉତ୍ତେଜନାପୂର୍ଣ୍ଣ ହେଇଯାଉଛେ ହେଲେ ତାକେ ଆମେ ଇ ପଇସାଟା ଦେଇଦେମୁ କହିକିରି। ଏଟା କେନ୍ତା କଥା ଏ? ମାନେ ଆପଣ ନିଜେ ଚିନ୍ତା କରୁନ୍, ଯେନ୍ ଟ୍ରକ୍ ମାଲିକ ମାନେ ଅଛନ୍, ଯେନ୍ ଆପଣ ଡ୍ରାଇଭର ରଖୁଛନ୍, ଇଟା ମାନେ ଯଦି ଠିକ୍ ଡ୍ରାଇଭର ରଖତେ ଇ ପ୍ରକାର ଆକ୍ସିଡେଣ୍ଟ ସବୁ ହେତା କାଏଁ? ନିଶ୍ଚିତ ଭାବରେ ଯେନ୍ ଆପଣ ଭାବୁଛନ୍ ଯେ ଦୁସରା ଲୋକ୍ ମରୁଛେ, ନିଶ୍ଚିତ ଭାବରେ ମୁଇଁ ଯେନ୍ତା କହେଲି କାଲକେ ମୋର୍ ପରିବାର ହେଇପାରନ୍, ମୁଇଁ ହେଇପାରେ, ନିଶ୍ଚିତ ଭାବରେ ଆପଣଙ୍କର ପରିବାରର ଲୋକ୍ ବି ହେଇପାରନ୍। କିନ୍ତୁ ଆପଣ ତ ପଇସା କମାବାର ଚକ୍କରରେ ସବୁ ଭୁଲି ଯାଇଛନ୍। ଶସ୍ତା ଡ୍ରାଇଭର ରଖୁଛନ୍, ଯେ ଟ୍ରେନିଂ ନି ନେଇଥିବା, ବିନା ଲାଇସେନ୍ସର ଡୁପ୍ଲିକେଟ୍ ଲାଇସେନ୍ସ ଧରିକିରି ବି ଡ୍ରାଇଭର ଚଲଉଛନ୍। ଇଟା ମୁଇଁ ପୁରା ସାମ୍ନା ଥି କହୁଛେଁ, କ୍ୟାମେରା ସାମ୍ନା ଥି କହୁଛେଁ। ଆଉ ଆଞ୍ଚଳିକ ପରିବହନ ଅଧିକାରୀ ଯଦି ଦେଖୁଛନ୍ ହେଲେ ବି ଦେଖୁନ୍, ନିଶ୍ଚିତ ଭାବରେ ଆକ୍ସିଡେଣ୍ଟ ଯେତେବେଲେ ହେଇଥିଲା ପ୍ରଥମେ ଦୁଇ ଚାର୍ ଯେନ୍ଟା ଆକ୍ସିଡେଣ୍ଟର ଏକ୍ଜାମ୍ପଲ୍ ଦେଲି, ଆମେ ଆରଟିଓ ପାଖକେ ବି ଯାଇଥିଲୁ ଆଉ କହେଲେ ଯେ କଡ଼ାକଡ଼ି ଯାଞ୍ଚ ହେବା କହିକିରି। ନିଶ୍ଚିତ ଭାବରେ କିଛି ଦିନ କଡ଼ାକଡ଼ି କାଗଜ ପତ୍ର ଯାଞ୍ଚ ହେଲା, କିନ୍ତୁ ପରିସ୍ଥିତି ଦେଖୁନ୍, ନିଶ୍ଚିତ ଭାବରେ ମୁଇଁ ତ କହୁଛେଁ ଯେ ଏଖେନ୍ ସେ କାଗଜ ପତ୍ର ଯାଞ୍ଚଟା ମାନେ ଥମି ଯାଇଛେ। ମାନେ ଗୋଟେ ପ୍ରହସନ ପାଲିଟିଛେ ଯେ ଦର୍ଶକ ବନ୍ଧୁ, ଯେନ୍ ଥମ୍ବନେଲ୍ ଥି ମୁଇଁ ଲେଖିଛେଁ ଯେ କାଗଜ ପତ୍ର ଯାଞ୍ଚଟା, ନିଶ୍ଚିତ ଭାବରେ ଯଦି କାଗଜ ପତର ଯାଞ୍ଚ ହେତା, ଗାଡ଼ିର ଫିଟନେସ୍ ଠିକ୍ ଟାଇମ୍ ଥି ହଉଥିତା, ମାନେ କାଗଜ ପତର ଯାଞ୍ଚ ହେଲେ ତ ଫିଟନେସ୍ କିଏ କରେଇଛେ କି ନି କରେଇଛେ ଜନା ପଡ଼ବା। ଦର୍ଶକ ବନ୍ଧୁ, ସବୁବେଲେ ଯଦି ଗାଡ଼ି ଯାଞ୍ଚ ହଉଥିତା ନିୟମିତ ବ୍ୟବଧାନ ଥି, ଇ ପ୍ରକାର ଆକ୍ସିଡେଣ୍ଟ ନି ହେତା କି ଯେନ୍ ଡ୍ରାଇଭର ଯେନ୍ ମଦ ପିଇକିରି ଗାଡ଼ି ଚଲଉଛନ୍, ସେ ଇ ପ୍ରକାର ମାନେ ନି ହେତା। ନିଶ୍ଚିତ ଭାବରେ ଆପଣ ବି ମୋର୍ କଥାରେ ସହମତ ହେବେ। କିନ୍ତୁ ଟ୍ରକ୍ ମାଲିକ ନେ କେ ପଇସା କମାବାର୍ ଥି ବ୍ୟସ୍ତ ଅଛେ। ଆଞ୍ଚଳିକ ପରିବହନ ଅଧିକାରୀ କେତେବେଲେ ଟିକେ ଚେକିଂ କରିକିନି ନିଜର କାମ ସାରି ଦଉଛନ୍, କିନ୍ତୁ ପ୍ରକୃତରେ କାଣା ଇ ପ୍ରକାର ମାନେ ଯେନ୍ ଆକ୍ସିଡେଣ୍ଟ ସବୁ ହଉଛେ ବାରମ୍ବାର, ସେଟାକେ କେତେ ମାତ୍ରାରେ କମା ଯାଇ ପାରିଛେ? ନିଶ୍ଚିତ ଭାବରେ ଏଟା ବିଭିନ୍ନ ଟ୍ରକ୍ ଆସୋସିଏସନ୍, ତାର ସାଙ୍ଗେ ପରିବହନ ଅଧିକାରୀ, ତାର ସାଙ୍ଗେ ସାଙ୍ଗେ ଜିଲ୍ଲା ପ୍ରଶାସନ ବି ଉତ୍ତର ଦେବାର କଥା। ତାର ସାଙ୍ଗେ ସାଙ୍ଗେ ସରକାର ବି ଇନେ ଡାଟା ରଖବାର କଥା ଯେ ଇ ଯେନ୍ ଆମେ ସଚେତନ କରୁଛୁଁ ବରଷ ପରେ ବରଷ, ତାର ଉପରେ କାଣା ପ୍ରଭାବ ପଡୁଛେ ଲୋକମାନଙ୍କର ଉପରେ, ଯେ ଆକ୍ସିଡେଣ୍ଟ କମୁଛେ କି ନି କମୁଛେ। ମୁଇଁ ତ କହେବି ସରକାରକେ, ତାର ସାଙ୍ଗେ ପ୍ରଶାସନକେ, ତାର ସାଙ୍ଗେ ସାଙ୍ଗେ ଯେନ୍ ଆସୋସିଏସନ୍ ବାହାବାହି ମାରିକିରି ସାମ୍ନା ଥି ଆସୁଛନ୍ ଆଉ ଲୋକମାନକେ ଯେନ୍ ଅନୁକମ୍ପା ରାଶି ବାଣ୍ଟୁଛନ୍, ନିଶ୍ଚିତ ଭାବରେ ସେମାନେ ଉତ୍ତର ଦଉନ୍ ଯେ ଯେନ୍ ଡ୍ରାଇଭର ମାନକେ ସଚେତନ କରିକେ ଯେ ସେମାନେ କାଣା କାମ କରୁଛନ୍। ନିଶ୍ଚିତ ଭାବରେ ଡ୍ରାଇଭର ମାନକେ ସଚେତନ କରିକେ ଯେ କିଛି କାମ ନି ହେବାର, ମୁଇଁ ତ ଦେଖୁଛେଁ ନିଜର ଆଁଖ୍ ସାମ୍ନା ଥି। କିନ୍ତୁ ଶସ୍ତା ଡ୍ରାଇଭର ରଖୁଛନ୍, କିନ୍ତୁ ସେଇ ମାଲିକ ଯିଏ ଆସୋସିଏସନ୍ ସାମ୍ନା ଥି ସେ ଟାଏଁ ଟାଏଁ କରୁଛନ୍, ସେଇ ଗରା ହିଁ ଡୁପ୍ଲିକେଟ୍ ଲାଇସେନ୍ସ ଦେଇକରି ଏ ଡ୍ରାଇଭର ରଖୁଛନ୍। ଯଦି ଆପଣ କୁଶଳୀ ଡ୍ରାଇଭର ରଖବେ, ଇ ପ୍ରକାର କେଭେ ନି ହୁଏ। ଯଦି ଭଲ୍ ଡ୍ରାଇଭର ଯିଏ ଥିବା, ଟ୍ରେଣ୍ଡ ଡ୍ରାଇଭର ଯିଏ ଥିବା, ଯିଏ ଦାୟିତ୍ୱବାନ ଡ୍ରାଇଭର ଥିବା, ଇ ପ୍ରକାର ଗାଡ଼ି ଚାଳନା ସେ କେଭେ ନି କରେ। ନିଶ୍ଚିତ ଭାବରେ ଯେନ୍ତା ଆପଣମାନେ ଦେଖୁଥିବେ ଯେ ଲାଇନ୍ ଗାଡ଼ି ଯେନ୍ ମାନେ ଭୁବନେଶ୍ୱର ଯାଉଛନ୍ ରାତି ନାଇଟ୍ ଗାଡ଼ି, ସେମାନେ ଦେଖୁନ୍ କେତେ ଦାୟିତ୍ୱ ହିସାବରେ ଯାଉଛନ୍, ତାଙ୍କର ମାଲିକ ବି କେତେ ଦାୟିତ୍ୱବାନ ଯେ ଦୁଇ ଦୁଇଟା ଡ୍ରାଇଭର ରଖୁଛନ୍, ଆଉ ମାନେ ଅଧା ଅଧା ଚଲଉଛନ୍। ଜଣେ ପୁରା ନେଇ ପାରବା, କିନ୍ତୁ ହେଲେ ବି ଦୁଇଟା ଡ୍ରାଇଭର ରଖାଯାଉଛେ ନିୟମ କାନୁନ ହିସାବରେ, ସେମାନେ ଚଲେଇକରି ଯାଉଛନ୍। କାଏଁ ଯେ ଯେହେତୁ 50ନୁ 55 ଲୋକ୍ ଗୁଟେ ବସ୍ରେ ଭୁବନେଶ୍ୱର ଯାଉଛନ୍, ତାଙ୍କର ଆକ୍ସିଡେଣ୍ଟ ନି ହଉ କହିକିରି। କିନ୍ତୁ ଆମର୍ ଇନେ ଦେଖୁନ୍, ସିଙ୍ଗଲ ଡ୍ରାଇଭର ଥି ଆମର୍ ଇନେ କୁଇଲା ବୁହୁଛେ ଗାଡ଼ି, ମାନେ ଦିନ ରାତ ସେ ଡ୍ରାଇଭର ଗରା ଖଟୁଛନ୍। ନିଶ୍ଚିତ ଭାବରେ ସେଟା ମାନେ ବି ମନୁଷ୍ୟ ଡ୍ରାଇଭର ମାନେ। ନିଶ୍ଚିତ ଭାବରେ ଡ୍ରାଇଭର ସଂଘ ବି ଇଟା ଦେଖୁଥିବା ଯେ ସେମାନେ ବି ମନୁଷ୍ୟ ଆତ୍, ଯେ ତାଙ୍କେ ବି ଜବରଦସ୍ତି ଯଦି ତୁମେ ଗୁଟେ ଲୋକ୍ 8 ଘଣ୍ଟା ସଚେତନ ହିସାବରେ କାମ କରି ପାରବା, କିନ୍ତୁ ଡ୍ରାଇଭର ଯାଉଛେ, ମାଇନ୍ସ ଲୋଡ କରୁଛେ, ସେନୁ ଲୋଡ କରିକିରି ଆନୁଛେ, ମାଲିକ ଫୋର୍ସ କରୁଛେ ଯେ ତୁମେ ଯାଇକରି ଅନଲୋଡ କର, କିନ୍ତୁ ଇତାର ଭିତରେ ଯଦି ତାକେ ଝୁମା ଲାଗୁଛେ, ରାତ ବେଲା ସବକର ଶୁଇବାର ଟାଇମ୍ ଦର୍ଶକ ବନ୍ଧୁ, କିନ୍ତୁ ରାତ ବେଲା ବି ସେମାନେ ନି ଶୁଇକରି ଗାଡ଼ି ଚଲଉଛନ୍, କାଏଁଯେ କି ତାକେ ପ୍ରେସରାଇଜ କରୁଛନ୍ ମାଲିକ ମାନେ। ଆଉ ସେଟା ବି ହଉଛେ ଦୁର୍ଘଟଣାର ବଡ଼ କାରଣ ଯେ ସେମାନେ ରାତି ଶୁଇ ନି ପାରବାର ଆଉ ସକାଳ ବେଲା ଖଟଲା ବେଲେ ଇ ପ୍ରକାର ଆକ୍ସିଡେଣ୍ଟ ହଉଛେ। ନିଶ୍ଚିତ ଭାବରେ ଆପଣମାନେ କହିପାରନ୍ ଯେ ଏଟା କୋଇଲା ଗାଡ଼ି ନି ଥାଏ କହିକରି, କିନ୍ତୁ ଯେହେତୁ ମାଇନ୍ସରେ ଲୋଡିଂ ପୋଜିସନ୍ ଠିକ୍ ନ, ସେହେତୁ ବାରମ୍ବାର ଲୋକମାନେ ଯେ ଏନ୍ତା ବି ମାନେ ନଜିର ଅଛେ ଯେ କିଛି ଆସୋସିଏସନ୍ ନିଜର ଗୁଣ୍ଡାଗର୍ଦି ଦେଖେଇକରି ସେନେ ଗାଡ଼ି ଗୁରାକେ ଲୋଡ ହେଇକେ ଯେ ନି ଦେବାର। ଆପଣମାନେ ନିଶ୍ଚିତ ଭାବରେ ମୋର୍ କଥାରେ ସହମତ ହେବେ। ଇଟା କିଛି ଦିନ ଆଗରୁ ଗୁଟେ ଏକ୍ଜାମ୍ପଲ୍ ବି ତାର୍ ମୁଇଁ ଦେଇ ଦଉଛେଁ ଦର୍ଶକ ବନ୍ଧୁ। ମାଇନ୍ସ ଏରିଆର କେନ୍ ଲୋକ୍ ଗୁଟେ ନୂଆ ଟ୍ରେଲର ଗାଡ଼ି ନେଇକରି ଆଇଥିଲା, କିନ୍ତୁ ନିର୍ଦ୍ଦିଷ୍ଟ ଗୁଟେ ଆସୋସିଏସନ୍ ଯାଇକରି ତାର୍ ଗାଡ଼ିକେ ସେନୁ ଲୋଡିଂ ନୁ ମାନେ ବିରୋଧ କଲା, ତାର୍ ଗାଡ଼ିକେ ଲୋଡିଂ ହେଇ ଦେଇକେ ଯେ ନି ଦିଏ କହଲା ତାକେ। ସେଥିର୍ ଲାଗି ସେ ଲୋକ୍, ସେ ଆସୋସିଏସନ୍ର ଲୋକ୍ ମାନକେ ନିଶ୍ଚିତ ବହୁତ ଗାଏଲ୍ ଦେଲା ଦର୍ଶକ ବନ୍ଧୁ। ମୁଇଁ ତ ସେ ଭାଷା ଇନେ କହି ନି ପାରେ। ଆଉ କହେଲା ଯେ ଇଟା କାଁ ଆପଣମାନଙ୍କର ବାପାର କି ଆପଣଙ୍କର ବଂଶର କାହାର ମାଇନ୍ସ ହେ ଯେ ଇନେ ଆପଣ ଚାହିଁଲେ ଲୋଡ୍ ହେବା ଆଉ ଆପଣ ଚାହିଁଲେ ଇନେ ଲୋଡ୍ ନି ହୁଏ କାଏ? ସେ ଲୋକଟା ତାର୍ ବିସ୍ଥାପିତ ଲୋକ୍ ହେ, ସେ ସେନେ ତାର୍ ଗାଡ଼ି, ସେମାନେ ଯଦି ବିସ୍ଥାପିତ ଯିଏ ହେଇଛେ ସେ ତାର୍ ଗାଡ଼ି ଚଲେଇ ନି ପାରେ, ସେଟା ଡିସାଇଡ୍ କରବାର୍ ହକ୍ ନେଇଯାଇଛନ୍ ଆପଣଙ୍କର ବିଭିନ୍ନ ଯେନ୍ ଟ୍ରକ୍ ଆସୋସିଏସନ୍ ମାନେ। ଇଟା ଭାବୁନ୍ କେନ୍ ପ୍ରକାର ଇନେ ଚାଲିଛେ ମନମୁଖୀ ଆଉ ଦାଦାଗିରି। ଆଉ ଇଟା ଯେନ୍ ଆପଣଙ୍କର ପ୍ରଶାସନ ଅଛେ, ସରକାର ଅଛେ, ସହିଛେ। ସାମ୍ନା ଥି ପ୍ରେସ୍ ବାଇଟ୍ ଥି, ପ୍ରେସ୍ ମାନେ ଆପଣଙ୍କର ସାମ୍ବାଦିକ ସମ୍ମିଳନ ଥି ଗୁଟେ ଆସୋସିଏସନ୍ର କର୍ମକର୍ତ୍ତା ନିଜେ କହିଛନ୍ ଯେ ଆମେ ଇନା ଗାଡ଼ି ଚାଲି ନି ଦଉଁ, ବାହାରିଆ ଗାଡ଼ି। ଭାଇ, ଆପଣ କାଣା ଆତ୍? ଆପଣ ରଜା ଆତ୍ କି? ଇଟା ଆମର ଇନେ ଭାରତ ଥି ଗଣତନ୍ତ୍ର ନି ଚାଲି ଯେ ଆପଣ ମନ ଇଚ୍ଛା ଯାହାକେ ଚାହେବେ ଆର୍ ତାର୍ ଗାଡ଼ି ଚାଲବା, ଯାହାକେ ନି ଚାହେବେ ତାର୍ ଗାଡ଼ି ନି ଚାଲେ। ଯେ ଚାହେବା ଶହ ଶହ ଗାଡ଼ି ନିଜର ନାଁ ଥି ଚଲାବା, ଯିଏ ଆପଣ ନି ଚାହେବେ ହେଲେ ଅନ୍ୟ ଲୋକ୍ ଗୁଟେ ଗାଡ଼ି ଆନଲେ ବି ନି ଚଲେଇ ପାରେ। ଇ ଯେନ୍ ମନମୁଖୀ ଯେନ୍ ଆପଣ କରୁଛନ୍, ଇଥିର୍ ଲାଗି ଆକ୍ସିଡେଣ୍ଟଟା ହଉଛେ। ଇନୁ ବିରତ ରହୁନ୍। ଆଗାମୀ ଦିନ ଥି ନିଶ୍ଚିତ ଭାବରେ ଯାହାରି ପରିବାରର ଲୋକ୍ ବି ଆକ୍ସିଡେଣ୍ଟ, ଇ ଦୁର୍ଘଟଣାର ଶିକାର ହେଇପାରନ୍। କିନ୍ତୁ ଦେଖୁନ୍, ପରିବହନ ଅଧିକାରୀ ବି ଚାହିଁଲେ ଦୁର୍ଘଟଣା ରୋକି ପାରବେ ନିଶ୍ଚିତ ଭାବରେ। ଜିଲ୍ଲାପାଳ ବି ଚାହିଁଲେ, ଯିଏକି ପରିବହନ ବିଭାଗର ଡିଷ୍ଟ୍ରିକ୍ଟ ହେଡ୍ ଆନ୍, SDO head ଆନ୍, ନିଶ୍ଚିତ ଭାବରେ ସେ ବି ଚାହିଁଲେ ଦୁର୍ଘଟଣା ଅଟକେଇ ପାରବେ। ନିଶ୍ଚିତ ଭାବରେ ସଚେତନ କରାଯାଇ ପାରବା ଲୋକମାନକେ, ଡ୍ରାଇଭର ମାନକେ। କିନ୍ତୁ ସେଥିର୍ଲାଗି କାର୍ଯ୍ୟକ୍ରମ ଗ୍ରହଣ କରାଯାଉଛେ କାଏଁ? ସୁନ୍ଦରଗଡ଼େ ଯେନ୍ ପ୍ରକାର ଆକ୍ସିଡେଣ୍ଟ ହଉଛେ, ସେ ପ୍ରକାର କାର୍ଯ୍ୟକ୍ରମ ଗ୍ରହଣ କରାଯାଉଛେ କାଏଁ ସଚେତନ କରିକେ ଯେ ଲୋକମାନକେ? ଖାଲି ଗୁଟେ ଯଦି ଉପର ଆଡ଼ୁ ଚିଠି ପଲେଇ ଆଉଛେ, ରାଜ୍ୟ ସରକାର କିମ୍ବା କେନ୍ଦ୍ର ସରକାର ଯଦି ଚିଠି କରିଦେଉଛନ୍ ଆଞ୍ଚଳିକ ପରିବହନ ଅଧିକାରୀକେ ଯେ ଭାଇ ଏନ୍ତା ଏନ୍ତା ଇଏ କର କହିକିରି, ସଚେତନ କର କହିକିରି, ସେମାନେ ଗୁଟେ ପ୍ରୋଗ୍ରାମ କରିକିରି ତାଙ୍କର କାମଟା ସାରି ଦଉଛନ୍। କିନ୍ତୁ ପରିଣାମ କାଣା ହଉଛେ? କିଛି କେହି ଆୱେର ନି ହେବାର୍, ଏଇ ପ୍ରକାର ଦୁର୍ଘଟଣା ବାରମ୍ବାର ହଉଛେ। ଇନେ ଦର୍ଶକ ବନ୍ଧୁ, ମୁଇଁ ଆଉ ଗୁଟେ କଥା କହେବି, ଯେନ୍ ସରକାର ଯେନ୍ ସାଙ୍ଗେ ସାଙ୍ଗେ ଯେନ୍ ଅନୁକମ୍ପା ରାଶି ଦେଇ ଦଉଛନ୍, ନିଜର ଦାୟିତ୍ୱ ଝାରି ଦଉଛନ୍, ଆର୍ ଯେନ୍ ବିଭିନ୍ନ ଆସୋସିଏସନ୍ ଯେନ୍ତା କହେଲି ପୁଞ୍ଜିପତି ମାନେ ଯେନ୍ତା କିଛି ନିର୍ଦ୍ଧାରିତ ରାଶି ଦେମୁ କହିକିରି ପର ଆକ୍ସିଡେଣ୍ଟ କହି ଭାବିଛନ୍ ଆଉ ଦଉଛନ୍ ବି, ଆଉ ସେନୁ ସେମାନେ ପ୍ରଚୁର ପଇସା ବି କମଉଛନ୍, ଆଉ କିନ୍ତୁ ସେନୁ ଖାଲି ଆକ୍ସିଡେଣ୍ଟ ହେଲେ ଆମେ ଦେଇଦେମୁ ଯଦି କଥା ବଢ଼ବା ହେଲେ। କିନ୍ତୁ ଇନେ ଗୁଟେ କଥା କହେବି, ଯଦି ଇ ଆପଣ ଯେନ୍ ଲାଖେ ଦେଇଦଉନ୍, 3 ଲାଖ ଦେଇଦଉନ୍ କି 30,000 ଦେଇଦଉନ୍, ଏଥି ଗୁଟେ ପରିବାର କେଁ ଚଲିଯିବା ତାର୍ ଜୀବନ ଭର? ଆପଣ ନିଜେ ଭାବୁତ୍ ଆଉ ନିଜେ ଚିନ୍ତା କରୁନ୍। ମୁଇଁ ତ କହେବି ଦର୍ଶକ ବନ୍ଧୁ, ଆମର ଇନେ DMF ଅଛେ, ମୁଇଁ ବାରମ୍ବାର କହେସି, ଯଦି ସରକାରର ସତ୍ ସାହସ ଅଛେ, ଯଦି ଆପଣଙ୍କର ଆସୋସିଏସନ୍ ମାନଙ୍କର, ଯେନ୍ ଟ୍ରକ୍ ଆସୋସିଏସନ୍ ମାନଙ୍କର ସତ୍ ସାହସ ଅଛେ, ଯଦି ଆପଣଙ୍କର ନେତା ଯେନ୍ ଅଛନ୍, ଯେନ୍ MLA, MP ଆଉ ଯିଏ ବି ରାଜନୈତିକ ଦଲର ନେତା କି ଯିଏ ବି ନେତାଗିରି କରୁଛନ୍, ଆପଣଙ୍କର ଆସୋସିଏସନ୍ ଥି ହଉ ୟା ଅନ୍ୟାନ୍ୟ ଯିଏ କି ଯେନ୍ସି ବି ନେତା ହୁଅନ୍ତା ଆମର ସୁନ୍ଦରଗଡ଼, ତାଙ୍କର ସତ୍ ସାହସ ଅଛେ ଯେ ଇମାନେ ସରକାର ନେ ଦାବି କରବେ ଯେ ଆମର କମ୍ ସେ କମ୍ ଆମର ସୁନ୍ଦରଗଡ଼େ DMF fund ଅଛେ, ଆଉ ଯେନ୍ ବି ମୃତ୍ୟୁ ହେବା, ଯଦି ଆକ୍ସିଡେଣ୍ଟ ଜନିତ ମୃତ୍ୟୁ ହେ, ତାଙ୍କେ ଆମର DMF fund ନୁ, ୟା ତମେ ସମସ୍ତେ ରାଜ୍ୟ ସରକାର ହଉ, ଆସୋସିଏସନ୍ ହଉ, ଆଉ DMF ହଉ, ସମସ୍ତେ ମିଶେଇକିରି ଯେନ୍ ପରିବାର ଗୁଟେ ଲୋକ୍ ମରୁଛେ, ମାନେ ପରିବାର ଛାଡ଼ି ଦଉନ୍, ଗୁଟେ ଲୋକକେ 1 କୋଟି ଟଙ୍କାର ଅନୁକମ୍ପା ରାଶି ଦିଆଯାଉ କହିକିରି ଆପଣମାନେ କେହି ଦାବି କରିପାରବେ କାଁ? ଯଦି ଦାବି କରବାର ଥିଲା ଦର୍ଶକ ବନ୍ଧୁ, ହେଲେ ନିଶ୍ଚିତ ଭାବରେ କାଲ୍ ଯେତେବେଲେ ରାସ୍ତା ରୋକ କଲେ, ୟା ଯେନ୍ ବିଗତ ଦିନରେ ବି ରାସ୍ତା ରୋକ କରିଛନ୍, ହେତେବେଲେ କହିଥିଲେ ଯେ ଯିଏ ବି ମରଲା ହେଲେ ଆମକେ ସରକାର 1 କୋଟି ଟଙ୍କା ଦଉ। ଆଉ ସେ 1 କୋଟି ଟଙ୍କା, ସରକାର କିଛି ରାଶି ରହୁ, ଆସୋସିଏସନ୍ ମାନଙ୍କର କିଛି ରାଶି ରହୁ, ଆଉ ଯେନ୍ ମୁଇଁ କହୁଛେ ଆମର DMF ର ବି ରାଶି ରହୁ, ଆଉ ତାଙ୍କେ 1 କୋଟି ଟଙ୍କା ଦିଆଯାଉ। ଆଉ ଯେନ୍ 2, 3, 4 ଲାଖ ଟଙ୍କା ଆପଣ ଦେଇଦେବେ, ଗୁଟେ ପରିବାର କାଁ ଚଲିଯିବା ଦର୍ଶକ ବନ୍ଧୁ? ନିଶ୍ଚିତ ଭାବରେ 1 କୋଟି ଟଙ୍କା ବି ଗୁଟେ ଜୀବନ ସାମ୍ନା ଥି ମୂଲ୍ୟହୀନ ଆଏ। କିନ୍ତୁ ଆପଣ ବି ଜାନୁଛନ୍, 1 କୋଟି ଟଙ୍କା ଯଦି ଆଜି ଡେଟ୍ ଥି ଯଦି ଯେନ୍ ଲୋକ୍ ମରିଛେ ତାର୍ ପରିବାରକେ ଦିଆଯିବା ହେଲେ ନିଶ୍ଚିତ ଭାବରେ ତାର୍ ଗୁଟେ ପିଢ଼ି ତ ଆରାମସେ ଚଲିଯିବା। ଇଟା ଆପଣମାନେ ମୋର୍ କଥାରେ ଏକମତ ହେବେ। ଯଦି ଆପଣମାନେ ମୋର୍ କଥା ଥି ଏକମତ ଅଛନ୍, ଆଜ୍ ବି ଟାଇମ୍ ଅଛେ ଦର୍ଶକ ବନ୍ଧୁ, ଯିଏ ବି ଆକ୍ସିଡେଣ୍ଟ ଜନିତ ମୃତ୍ୟୁର ଶିକାର ହଉଛେ, ତାକେ ଆପଣ ଦାବି କରୁନ୍ ଯେ DMF fund ନୁ ଆଉ ଯେନ୍ ଟ୍ରକ୍ ଆସୋସିଏସନ୍ ମାନେ ଅଛନ୍ ଆଉ ସରକାର ମିଶିକିରି 1 କୋଟି ଟଙ୍କା ଦଉନ୍ ଅନୁକମ୍ପା ରାଶି। ହେଲେ ଦେଖମା ଯେ ଆମର୍ ସୁନ୍ଦରଗଡ଼େ କେତେ ସଚେତନ ନାଗରିକ ଅଛନ୍, କେତେ ନେତା ଅଛନ୍, କେତେ MLA, MP ଅଛନ୍, କେତେ ଟ୍ରକ୍ ଆସୋସିଏସନ୍ ଅଛେ ଯେ ସେମାନେ ସରକାର ନିକଟରେ ଇ ପ୍ରକାର ଦାବି କରିପାରବେ କହିକିରି। ଆଉ ଛୁଛା ଯାଇକିରି ଆପଣମାନେ ରାସ୍ତା ରୋକ ନି କରୁନ୍। ଯଦି ଆପଣକେ ଗୁଟେ ଆକ୍ସିଡେଣ୍ଟ ଭିକ୍ଟିମର ପରିବାରକେ ନ୍ୟାୟ ଦେବାର ଅଛେ, ନିଶ୍ଚିତ ଭାବରେ ଆପଣମାନେ ଅନୁକମ୍ପା ରାଶି ବଢ଼େଇ କାଜେ କହୁନ୍। ଅନୁକମ୍ପା ରାଶି ବଢ଼ାବାର ଇଟା କାରଣ ଆଏ ଦର୍ଶକ ବନ୍ଧୁ, ସରକାର ନିଶ୍ଚିତ ଭାବରେ ଏତ୍କି ଏତ୍କି ପଇସା ଦେଇ କାଜେ ଟିକେ କେଁ କାଁ କରବା। ହେଲେ ନିଶ୍ଚିତ ଭାବରେ ଯେନ୍ ଆକ୍ସିଡେଣ୍ଟ କମେଇ କାଜେ ବିଭିନ୍ନ ଦୃଢ଼ ପଦକ୍ଷେପ ନେବା ୟା ପରିବହନ ବିଭାଗ ଉପରେ ବି ପ୍ରେସରାଇଜ ସରକାର କରବେ ଯେ ଆପଣମାନେ କାଗଜ ପତ୍ର ଠିକ୍ ଭାବରେ ଯାଞ୍ଚ କରୁନ୍, କାହିଁକି ସରକାରୀ ଅର୍ଥ ଏତ୍କି ମାତ୍ରାରେ ନି ସରେ। 1 କୋଟି ଟଙ୍କାଟା ବି DMF fund ନୁ ଆକ୍ସିଡେଣ୍ଟ ଭିକ୍ଟିମକେ ଦେବାରଟା କିଛି ବଡ଼ କଥା ନୁହେଁ ଦର୍ଶକ ବନ୍ଧୁ, ବହୁତ ପଇସା ଅଛେ। ଆପଣମାନେ RTI ମାଧ୍ୟମରେ କେତେ ପଇସା ଅଛେ DMF fund ଥି ଆଉ ବର୍ଷକ କେତେ ପଇସା ଅଛେ, ଆପଣମାନେ ନିଶ୍ଚିତ ଭାବରେ ଜାନିପାରବେ, ମାଗୁନ୍ ହେଲେ ଜାନିପାରବେ କେତେ ପଇସା ଅଛେ। ଯଦି ବିଜଲି ବନ୍ଦ, ଯଦି ଆପଣ ସୌନ୍ଦର୍ଯ୍ୟକରଣ ଥି ବରଷ ପରେ ବରଷ ଶହ ଶହ କୋଟି ଟଙ୍କା ବ୍ୟୟ ହଉଛେ, ଯଦି ଆପଣଙ୍କର ହକି ଯଦି ହଉଛେ, ଯଦି ଆମର DMF ପଇସାରେ କିଛି ପଇସା ଲାଗିଛେ, ନିଶ୍ଚିତ ଭାବରେ ବିଭିନ୍ନ ଉନ୍ନୟନମୂଳକ କାମ ଯଦି ଓଡ଼ିଶାରେ ଆମର DMF fund ଥି ହଉଛେ, ଯଦି ଆମର ସୁନ୍ଦରଗଡ଼ର ଲୋକ୍ ଆକ୍ସିଡେଣ୍ଟ ଥି ମରବା ହେଲେ ତାକେ କାଁଜେ 1 କୋଟି ଟଙ୍କା ଦିଆଯାଇ ନି ପାରେ? ଇଟା କଂଗ୍ରେସ ବି ଇନେ ଉତ୍ତର ଦେବାର କଥା, ଇନେ BJP ବି ଉତ୍ତର ଦେବାର କଥା, ଯେହେତୁ ସେମାନେ ବିରୋଧୀ ଦଲରେ ଅଛନ୍, କାଁଜେ ସେମାନେ ରାଜ୍ୟ ସରକାର ନେ ଡିମାଣ୍ଡ ନି କରବାର୍? ଆଉ ସେ ଯେନ୍ ମାନେ MLA ହେବି କହୁଛନ୍, ଯେନ୍ ମାନେ MP ହେବି କହୁଛନ୍ ଆଗାମୀ ଦିନରେ, ସେମାନେ କାଁଜେ ଇ ସବୁ କଥା କେଭେ ରାଇଜ୍ ନି କରବାର୍ ଆଉ ସରକାର ନିକଟରେ କାଁଜେ ଦାବି ନି କରବାର୍ ଯେ ଅନୁକମ୍ପା ରାଶି ବଢ଼ଉନ୍ କହିକିରି? ଆଉ ସୁନ୍ଦରଗଡ଼ ଲୋକମାନକେ କାଣା ଭକୁଆ ବନଉଛନ୍ ଆପଣମାନେ? ସବୁବେଲେ ଖାଲି ଯେ ଆମେ ଇଟା କରୁଛୁଁ, ସେଟା କରୁଛୁଁ କହିକିରି ବିଭିନ୍ନ ସୋସିଆଲ ମିଡ଼ିଆରେ ଛାଡ଼ି ଦଉଛନ୍। ଆଉ ଯେତେବେଲେ ଲୋକମାନଙ୍କର ହକ୍‌ର କଥା ଆଉଛେ, ଆପଣମାନେ ଯାଇକରି ଚୁପ୍ ରହିଯାଉଛନ୍। କେତେବେଲେ ଦେଖୁଛନ୍ ନା ଦେଖୁଛନ୍, ମଦ ମାଫିଆ ନୁ ଶହ ଶହ କୋଟି ଟଙ୍କା ବାହାରୁଛେ। ହେଁ, ନେତାମାନେ ନିଜର ପିସି ସିସି ଖାଇକରି ନିଜର ପକେଟ ଗରମ କରିକରି ଚୁପ୍ ରହିଯାଉଛନ୍। ଯେନ୍ତା କି ଗୁଟେ ପେପରରେ ବାହାରିଥିଲା ଯେ ସାମ୍ବାଦିକମାନେ ବି ସେନୁ ବାଦ୍ ନିନ। ସମସ୍ତଙ୍କର ଦାୟିତ୍ୱ ଅଛେ ଦର୍ଶକ ବନ୍ଧୁ, ଗୁଟେ ପରିବାରକେ ନ୍ୟାୟ ଦିଲାବାର୍ ଥି। କିନ୍ତୁ କଥା ରହେଲା ଯେ ଦାବି କେ ଉଠାବା, ଆଉ ଯଦି ଯାହାର ମୁହୁଁ ଥି ଲାଜ୍ ନିନ, ଇ ଦାବି ନି ଉଠାବେ, ଆଉ ଯେନ୍ମାନେ ଆଗାମୀ ଦିନ ଥି ଇଲେକ୍ସନ ଥି ଠିଆ ହେମୁ କହୁଛନ୍, ନିଶ୍ଚିତ ଭାବରେ ଇ ପ୍ରକାର ଦାବି, ଇ ପ୍ରକାର ନ୍ୟାୟ ଆପଣମାନେ ସରକାର ନିକଟରେ କରିପାରତ୍। ହୁଏତ ମୁଇଁ ମୋର୍ ଆଡ଼ୁ ଇଟା ମୁଇଁ 1 କୋଟି ଟଙ୍କା କହିଥିଲି, ଆପଣ 5 କୋଟି ଟଙ୍କା ବି ଦାବି କରିପାରତ୍ ପର୍ ଭିକ୍ଟିମ୍ ହିସାବରେ, ଆକ୍ସିଡେଣ୍ଟ ଭିକ୍ଟିମ୍ ହିସାବରେ। ଆମେ ନି ଚାହୁଁ ଯେ ଆକ୍ସିଡେଣ୍ଟ ଥି କିଏ ମରୁ କହିକରି, ଆମେ ଚାହେମା ଯେ ଆକ୍ସିଡେଣ୍ଟଟା କେନ୍ତା କମୁ କହିକରି। ଯଦି ଅନୁକମ୍ପା ରାଶି ଯଦି ହାଇ ହେବା, ନିଶ୍ଚିତ ଭାବରେ ରାଶି କେନ୍ତା କମ୍ ଖର୍ଚ୍ଚା ହଉ କହିକରି ସରକାର ଇଦି ତାର ସଚେତନ ଆଉ ଲୋକମାନକେ କରାବା। କଡ଼ାକଡ଼ି ଭାବରେ ଆପଣଙ୍କର କାଗଜ ପତ୍ର ଯାଞ୍ଚ ହେବା, ମାନେ ଆପଣଙ୍କର ଗାଡ଼ି ଗିରାର ହେଲେ ଯାଇକରି ଇ ପ୍ରକାର ଆକ୍ସିଡେଣ୍ଟ କମବା। ନିଶ୍ଚିତ ଭାବରେ ଇଟା ମଜାକର କଥା ନୁହେଁ, ଯେନ୍ମାନେ ଡୁପ୍ଲିକେଟ୍ ଲାଇସେନ୍ସ ଦେଇକରି ତାଙ୍କ ଡ୍ରାଇଭର ମାନକେ ଗାଡ଼ିରେ ଚଢ଼ଉଛନ୍, ଯେନ୍ମାନେ ହେଲ୍ପର ମାନକେ ଗାଡ଼ି ଚଲା କହିକରି କହୁଛନ୍। ନିଶ୍ଚିତ ଭାବରେ ନିଜର ପରିବାରର ଲୋକ୍ କେହି ନି ମରଲେ ସମସ୍ତେ କେହି ଜାନି ନି ପାରନ୍। ଯାହାର ପରିବାରର ଲୋକ୍ ମରବା ଆକ୍ସିଡେଣ୍ଟ ଥି, ସେ ହିଁ ବୁଝି ପାରବା ଇ ଦରଦ। କିନ୍ତୁ କାହାରି ସାଙ୍ଗେ ଇ ପ୍ରକାର ଅଘଟନ ନି ଘଟୁ, କୌଣସି ପରିବାର ସାଙ୍ଗେ ଇ ପ୍ରକାର ଅଘଟନ ନି ଘଟୁ। ଇଟା ଆମେ ଚାହେମା। ନିଶ୍ଚିତ ଭାବରେ ଯାହାକେ ବି ଯଦି ଅକସ୍ମାତ ବାଇ ଚାନ୍ସ ଇ ପ୍ରକାର ଘଟଣା ଘଟଲା, କି ଘଟଣାର ଶିକାର ହେଲା, ତାକେ ଇ ପ୍ରକାର ମାନେ ଅନୁକମ୍ପା ରାଶି ଦିଆଯାଉ ଯେ ତାର ପରିବାର କମ ସେ କମ ଗୁଟେ ପିଢ଼ିଟା ଆରାମରେ ଚଲି ଯାଉ, ତାର ଛୁଆ ପିଲା ଭଲସେ ପଢ଼ି ପାରୁନ୍। ହେଲେ ନିଶ୍ଚିତ ଭାବରେ ଆଗାମୀ ଦିନରେ ବି ଯଦି ଭଲ୍ ପଢ଼ାପଢ଼ି କରିପାରବା, ସେ ଚାକିରି କରିପାର, ନିଜର ଗୋଡ଼େ ନିଜେ ଠିଆ ହେଇପାରବା, ପରିବାରଟା ସେମାନେ ଚଲିଯିବେ। ଆଉ କିନ୍ତୁ ଇ 2-3 ଲାଖ ଟଙ୍କା ଦେଇକରି ଗୁଟେ ଜୀବନ ସାଙ୍ଗେ, ଗୁଟେ ପରିବାର ସାଙ୍ଗେ, ମାନବୀୟତା ସାଙ୍ଗେ କେଭେ ମଜାକ ନି କରୁ ଦର୍ଶକ ବନ୍ଧୁ। ଯିଏ ବି ମଜାକ କରବା, ସେଟା ବିଭିନ୍ନ ଆସୋସିଏସନ୍ ହଉ, ଯେନ୍ତା କି 30,000, 40,000 ଦେଇକରି ଆମେ ହାତ ଝାରି ଦେମୁ କହୁଛନ୍, ସରକାର ବି ହଉ, ଯିଏ 3 ଲାଖ ଟଙ୍କା ଦେଇକରି ହାତ ଝାରି ଦେମୁ କହୁଛନ୍, ଇଟା କେଭେ ନ୍ୟାୟ ନି ପଡ଼େ। ଯେନ୍ ଲୋକ୍ ଆକ୍ସିଡେଣ୍ଟ ଥି ମରବା, ଯେନ୍ ଲୋକର ପରିବାର ଭାସି ଯିବା, ସେ ପରିବାରର ନିଶ୍ଚିତ ଭାବରେ ଆପଣମାନକେ ହାୟ ଲାଗ୍ବା। ସେଟା ସରକାର ହଉ କି ଆସୋସିଏସନ୍ ହଉ କି ଆସୋସିଏସନ୍କେ ଯେନ୍ ମାନେ ଦବଙ୍ଗଗିରି ଥି ଚଲଉଛନ୍, ସେମାନଙ୍କର ଉପରେ ବି ନିଶ୍ଚିତ ଭାବରେ ଇ ହାୟ ପଡ଼ବା। ନିଶ୍ଚିତ ଭାବରେ ଯେନ୍ ଭଗବାନ ଅଛନ୍, ଭଗବାନର ଲାଠି ଥି ମାନେ ଡେରି ଅଛେ, କିନ୍ତୁ ମାନେ ଦୂର ନିନ। ଯେତେବେଲେ ଲାଠିଟା ବାଜବା ଭଗବାନର, ସେତେବେଲେ ନିଶ୍ଚିତ ଭାବରେ ଆୱାଜ ନି ହୁଏ ଦର୍ଶକ ବନ୍ଧୁ, କିନ୍ତୁ ବାଜବା ନିଶ୍ଚିତ ଭାବରେ। ହେଥିର୍ ଲାଗି ସଚେତନ ରହୁନ୍, କାଏଁଯେ କି ସମସ୍ତେ ମରିକିରି ଭଗବାନକେ ମୁହଁ ଦେଖାବାର ଅଛେ। ହେଥିର୍ ଲାଗି ସାଧାରଣ ଲୋକ୍ ସାଙ୍ଗେ ଆପଣମାନେ ଠିଆ ହଉନ୍, ନେତା ହଉନ୍, ମନ୍ତ୍ରୀ ହଉନ୍, ବିଭିନ୍ନ ଆସୋସିଏସନର ଲୋକ୍ ହଉନ୍, କେନ୍ତା ଆଗାମୀ ଦିନରେ ଆକ୍ସିଡେଣ୍ଟ ନି ହେବା, ହେଥିର୍ ଲାଗି ଜିଲ୍ଲାପାଳ ନୁ ନେଇକରି ରାଜ୍ୟ ସରକାର ହଉ କି ଆଞ୍ଚଳିକ ପରିବହନ ଅଧିକାରୀ ଆଗାମୀ ଦିନରେ ଦୃଢ଼ ପଦକ୍ଷେପ ନେବେ। ଆଉ ଯେନ୍ ଇ ଗାଡ଼ି ମାନଙ୍କର କାଗଜ ପତ୍ର ଦୃଢ଼ ହିସାବରେ ମାନେ ଯାଞ୍ଚ ହେବା କହିକରି ମୋର୍ ଆଶା ଅଛେ। ଆଉ ଆଗାମୀ ଦିନରେ ଯଦି ଇ ପ୍ରକାର ଯାଞ୍ଚ ପ୍ରକ୍ରିୟା ଯଦି କଡ଼ାକଡ଼ି ନି କରବେ ପରିବହନ ଅଧିକାରୀ, ନିଶ୍ଚିତ ଭାବରେ କୌଣସି ଆକ୍ସିଡେଣ୍ଟ ହେଲେ ଫେର୍ ଇ ପ୍ରକାର ମୁଇଁ ଭିଡ଼ିଓ ଆପଣମାନଙ୍କର ନେଇ ସାଙ୍ଗେ ସେ ସେୟାର କରବି ଆଉ ବିଶ୍ଳେଷଣ ନେଇକରି ଆଇବି ଯେ କାଣା କାରଣ ଏ କହିକରି। ସେଥିର୍ଲାଗି ଦର୍ଶକ ବନ୍ଧୁ, ଆପଣକେ ଗୁଟେ କାମ କରି ପଡ଼ବା, ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତରିଆ ଅଫିସିଆଲ୍, ତାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରି ପଡ଼ବା। ଆଉ ଯେନ୍ ମୋର୍ ଫେସବୁକ୍ରେ ଯେନ୍ ଭିଡ଼ିଓ ସବୁ ସେୟାର କରୁଛେଁ, ତାକେ ବହୁତ ମାତ୍ରାରେ ସେୟାର କରୁନ୍, ୟୁଟ୍ୟୁବ୍ ଲିଙ୍କ୍କେ ବି ସେୟାର କରୁନ୍। ଆଉ ଯିବାର ଆଗରୁ ଫେର୍ କହେବି ଯେ ଆପଣ ଯଦି ଚାହୁଁଛନ୍ ଯେ ଆପଣ ମାନେ ଠିକ୍ ଭାବରେ ସୂଚନା ପାଇପାରବେ ୟା ତାର ବିଶ୍ଳେଷଣ ପାଇପାରବେ, ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତରିଆ ଅଫିସିଆଲ୍, ତାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଦେବେନ୍ଦ୍ର କୁମାର ଭିତରିଆ, ସୁନ୍ଦରଗଡ଼।